ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଥରେ ମୋର ମଧୁମିତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଏବେ ଦେଖୁଛନ୍, ଇଟା ସକାଳ ଟାଇମ୍। ସକାଳ ଟାଇମ୍ ବେଲେ ଆକ୍ଚୁଆଲି 10 ବାଜି ଯାଇଥିଲାନ। ଆଉ ମୋର୍ ପୁଅ ଝିଅ ଯାଇଥିଲେ କଲେଜ୍ ଗଲେ, ପ୍ଲସ୍ ମୋର୍ ହଜବେଣ୍ଡ ବି ଅଫିସ୍ ଗଲେ। ତାପରେ ଗୁଟେ ମୋର୍ ନିକେ ଇଟା ପାର୍ସଲଟେ ଆଇଛେ। ଆଉ ଇ ପାର୍ସଲ କେନୁ ଆସିଛେ, କାଣା ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନିଶ୍ଚୟ। ଦେଖୁଥାଉନ୍ ମୋର୍ ଭିଡ଼ିଓକେ। ଆଉ ଆକ୍ଚୁଆଲି ମୋର୍ ହେୟାର୍ ଫଲ୍ ବହୁତଟେ ହଉଛେ, ତ ମୁଇଁ ଗୁଟେ ସେଦିନ ହଠାତ୍ ଇନଷ୍ଟାଗ୍ରାମ ଦେଖଲା ବେଲେ ମୁଇଁ ଦେଖଲି ଯେ ମୁଇଁ ଟ୍ରାୟା କମ୍ପାନୀ ବିଷୟରେ, ଟ୍ରାୟା ବିଷୟରେ ଦେଖଲି। ଆଉ ସେନୁ ତାପରେ ମତେ ରିଭ୍ୟୁ ମାନେ ତାର୍ ଦେଖଲି, ବହୁତ ଭଲ୍ ଲାଗଲା। ସେଥିର୍ଲାଗି ଗୁଟେ ମଗାମି ବୋଲିକରି ଆଉ ମୋର୍ ହଜବେଣ୍ଡ ସାଙ୍ଗେ କଥା ହେଲି ବେଲେ ତାଙ୍କେ ହଉ ଠିକ୍ ଅଛେ ମଗ ବୋଲି କହିଲେ। ବୋଇଲେ ଏଇଟା ମୁଇଁ ମଗାଲି ସେନୁ ଗୁଟେ। ଆଉ ଟିକେ ଟ୍ରାଏ କମ୍ପାନୀ ଟିକେ ଟ୍ରାଏ କର୍ମା, ଦେଖମା କେନ୍ତା ହେବା ଯେ, ଲଗେଇ ଦେଖମି କେତେ ଦିନ ବୋଲି ଭାବଲି। ଆଉ ତାପରେ ଅର୍ଡ଼ର କରିଥିଲି ଯେ ଆଜିକା ହେଟା ଆସ୍ଲା ତାର୍ ପାର୍ସଲ। ଆଉ ସେଥି ଶ୍ୟାମ୍ପୁ ଦେଇଛେ, ସିରମ୍ ଦେଇଛେ, ପ୍ଲସ୍ ଟ୍ୟାବଲେଟ୍ ଦେଇଛେ ଦୁଇ ପ୍ରକାର। ଆଉ ତାମାନେ ଯେନ୍ ଜାଗାରେ ହେୟାର୍ ଫଲ୍ ବେଶୀ ହଉଛେ, ସେ ଜାଗାରେ ଲଗାବାର୍ ଲାଗି ଏକ୍ସଟ୍ରା ଅଲଗା ଅଏଲ୍‌ଟେ ବି ଦେଇଛେ। ଆଉ ବଢ଼ିଆ ସାତଟା ପ୍ରଡ଼କ୍ଟ ଦେଇଛେ ସେ ଭିତରେ। ମୁଇଁ ଫାଷ୍ଟ ଲଗେଇ ଦେଖ୍ସି, ଫାଷ୍ଟ କେନ୍ତା ହଉଛେ, ତାପରେ ମୁଇଁ ଭଲ୍ ନା କେନ୍ତା ଯେ ମୁଇଁ ଆପଣମାନଙ୍କୁ ପୁଣି ଥରେ ନିଶ୍ଚୟ ଆଉ ଗୁଟେ ରିଭ୍ୟୁ ଦେମି ଇତାର୍। ଆଉ ଇଟା ହଉଛେ ସେ ପ୍ରଡ଼କ୍ଟଟା, ସାତଟା ପ୍ରଡ଼କ୍ଟ ଏଥିରେ ଅଛି। ତାପରେ ଇଟା ଦେଖୁନ୍, ଆଉ ଚଉଲ୍ ଟିକେ ଶୁଖାବାର୍ ଥିଲା ବି, ସେଥିର୍ଲାଗି ଉପରକେ ନେଇକରି ଯାଇକରି ଫିର୍ ଚଉଲ୍ ଟିକେ ବି ନେଇକରି ଶୁଖେଇଦେଲି। ଆଉ ତାପରେ ସେଟାକେ ଦେଖିଲି ବେଲେ ଛୋଟ୍ ଛୋଟ୍ କିଡ଼ା ମାନେ ସେ ଛୋଟ୍ ଛୋଟ୍‌ଟା ଗୁଟେ ଗୁଟେ ହେଇଥିଲା, ଛୋଟ୍ ଛୋଟ୍ କଲା କଲା ପୋକ୍ ହେନ୍ତା ଯେନ୍ ଚାଉଲ୍‌ରେ ହେସନ୍ ଯେନ୍, ହେନ୍ତା ଛୋଟ୍ ଛୋଟ୍ ପୋକ୍ ମାନେ ହେଇଥିଲା ଗୁଟେ ଗୁଟେ। ସେଟାକେ ନେଇକରି ଖରାରେ ଟିକେ ଶୁଖାବାର୍ ଥିଲା, ନେଇକରି ତାପରେ ଛାତ ଉପରକେ ନେଇକରି ଯାଇକରି ସେନ ଟିକେ ଶୁଖେଇଦେଲି। 2-3 ଘଣ୍ଟା ରଖିଦେଲେ ତାପରେ ସେଟା ଆରାମସେ ପ୍ୟାକେଟ୍‌ରେ, ସେ ପ୍ୟାକେଟ୍‌ରେ ଥିଲା ଯେ ଆକ୍ଚୁଆଲି ସେନ୍ତା ହେଇଥିଲା। ତାପରେ ସେ ଡବା ଭିତରେ ଭରିଦେଲେ ଭଲ୍ ରହେବା ବୋଲିକରି ଭାବଲି। ଆଉ ତାପରେ ନେଇକରି ହେଟା ସେ ଚଉଲ୍‌କେ ଛାତ ଉପରକେ ନେଇକରି ହେଟା ଶୁଖେଇଦେଲି ଟିକେ ଭଲସେ। ତାପରେ ଲଞ୍ଚରେ ମୋର୍ ପଣସ ତରକାରୀ ରାନ୍ଧବାର୍ ଥିଲା, ସେଥିର୍ଲାଗି ଦେଖୁନ୍ ପଣସକେ କାଟିକରି ଏଟା କୁକର୍‌ରେ ଟିକେ ବସେଇଦେଲି। କୁକର୍‌ରେ ବସେଇଦେଲି ପାଏନ୍ ଟିକେ ଦେଇକରି, ଆଉ ତାପରେ ନୁନ୍ ଟିକେ ଦେଇଦେଲି। ନୁନ୍ ଟିକେ ଦେଇକରି ସେଥି ତାପରେ ଆଉ ଟିକେ ହଲ୍ଦି ଟିକେ ଦେଇଦେମା। ହଲ୍ଦି ଟିକେ ଦେଇଦେଲି। ଆରୁ ସେଟା ଗୁଟେ ସିଟି ମାରବାର୍ ତ ସେନ ବସେଇଦେମା। ଆଉ ତାପରେ ଅଲଗା ସାଇଡ଼୍‌ରେ ଆଉ ଗୁଟେ ଏଇଟା ତାୱା ବସେଇକରି ସେନ ଟିକେ ପିଆଜ୍, ବଡ଼୍ ପିଆଜ୍ ଗୁଟେ କାଟିଦେଲି, ସେଥି ତାପରେ ଜିରା ଟିକେ ଦେଇଦେଲି। ଆଉ ସେଥି ଟମାଟର ଦେଇଦେମା, ଶୁଖା ମିର୍ଚା, କଞ୍ଚା ମିର୍ଚା, ଲେସୁନ୍, ଅଦା ଦେଇକରି ସେଟା ଭଲସେ ଟିକେ ଭାଜିଦେମା। ଭଲସେ ଭାଜିଦେଲି ସେଟାକେ ଟିକେ। ଆଉ ହଲ୍ଦି ବି ସେଥି ଟିକେ ମୁଇଁ ଦେଇଛେ ଦେଖୁନ୍। ଆଉ ସେଟାକେ ତାପରେ କାଢ଼ିଦେମି। ଆଉ ଇଟା ଅଲରେଡ଼ି ଗୁଟେ ସିଟି ମାରଲା ବେଲେ ମୁଇଁ କାଢ଼ି ଦେଇକରି ସେ ପଣସ୍‌କେ ତାପରେ ତାୱାରେ ବସେଇକରି ସେଟାକେ ଟିକେ ଭାଜିଦେମି। ଭଲସେ ଲାଲ୍ କରି କରି ଟିକେ ଭାଜିଦେମି ପଣସ୍‌କେ। ଇତାର ଟେଷ୍ଟ ପୁରା ଅଲଗା ଲାଗ୍ସି, ଆଉ ଟିକେ ବଢ଼ିଆ ଲାଗ୍ସି ଟେଷ୍ଟ, ଇ ତରକାରୀର ଟେଷ୍ଟ। ଆର୍ ଏନ୍ତା କରି ଗୁଟେ ଦିନ ରାନ୍ଧି ଦେଖ୍ବେ। ଆଉ ତାପରେ ଯେନ୍ ଭାଜିଥିଲି ପିଆଜ୍, ଟମାଟର ସବୁ, ଇଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ଗ୍ରାଇଣ୍ଡିଙ୍ଗ କରିଦେଇକରି ସେଟା ପେଷ୍ଟ କରିଦେବି। ଆର୍ ଏଟା ଭଜା ବି ହେଇଗଲା ଦେଖ ଅଲରେଡ଼ି। ଭାଜିଥିଲି ସେଟା ଲାଲ୍ ଲାଲ୍ କରି କରି ଭାଜିଦେବେ ପଣସ୍‌କେ। ତାପରେ କଢ଼େଇରେ ତେଲ୍ ଟିକେ ଦେଇକରି ତାପରେ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିବା ସେ ମସଲାକେ ସେଥି ଦେଇକରି ଭାଜିଦେମା। ବେଶୀ ଭଜା ନାଇଁ ପଡ଼େ, ଯେହେତୁ ଆକ୍ଚୁଆଲି ଆମେ ଅଲରେଡ଼ି ତ ତେଲ୍‌ରେ ସେଟାକେ ଫ୍ରାଏ କରିଛୁ ନା, ସେଥିର୍ଲାଗି ଭଜା ନାଇଁ ପଡ଼େ ବେଶୀ। ଆଉ ତାପରେ ତେଲ୍‌ରେ ଦେଇକରି ମସଲା ଯେନ୍ତା କଷୁଁ ହେନ୍ତା ଟିକେ 5 ମିନିଟ୍ ହେନ୍ତା କରି କଷିଦେମା। ସେଥି ଟିକେ ଆଉ ଟିକେ କଲର୍‌ର ଲାଗି ମୁଇଁ ସେ ରେଡ଼୍ ଚିଲି ପାଉଡ଼ର୍ ବି ଟିକେ ଦେଇଛେଁ, କାଶ୍ମୀରୀ ଚିଲି ପାଉଡ଼ର୍ ଯୋଉ ମିଲ୍ସି, ସେ ରେଡ଼୍ କଲର୍‌ର ପାଉଡ଼ର୍ ଟିକେ ଦେଲି ହେଟା, ଆଉ ଟିକେ ଭଲ୍ ଦିସ୍ବା ବୋଲିକରି। ଆର୍ ତାପରେ ପଣସ୍‌କେ ସେଥି ଦେଇ ଦେଇକରି ତାପରେ ନିଜେ ଯେତେ ଝୋଲ୍ କରବାର୍ ଅଛେ ବେଲେ କରବି। ଆଉ ମୋର୍ ତରକାରୀ ଏନ୍ତା ଦିଶୁଥିଲା ଦେଖୁନ୍, ଆଉ ଯେନ୍ତା ଦିଶୁଛେ ନିକା ସେନ୍ତା ବଢ଼ିଆ ଟେଷ୍ଟ ବି ଥିଲା। ଆଉ ପଣସ୍ ତରକାରୀ ଯଦି ଆପଣମାନେ ବି ଖାଇଥିବେ ବେଲେ ଜାନିଥିବେ, ପଣସ୍ ତରକାରୀ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି, ମତେ ବି ଭଲ୍ ଲାଗ୍ସି। ଆଉ ପୁରା ଟେଷ୍ଟି ହେଇଥିଲା। ଆଉ ଏନ୍ତା ବି ବନେଇକରି ଗୁଟେ ଦିନ ଖାଇ ଦେଖିବେ। ଆଉ ଏଇଟା ମୁଇଁ ଲଞ୍ଚ ଖାଉଥିଲି, ଏଇଟା ଦହି କରିଥିଲି ତାର୍ ସାଙ୍ଗେ। ଆଉ ପିଲାମାନେ ପଣସ୍ ତରକାରୀ ନାଇଁ ଖାଏଁ ବୋଇଲେ, ସେମାନେ କହିଲେ। ଫେର୍ ଅଣ୍ଡା ତରକାରୀ ଅଲଗା କରିଦେଇଥିଲି। ଆରୁ ତାର୍ ସାଙ୍ଗେ ପାପଡ଼ କରିଥିଲି, ସଲାଡ୍ କରିଥିଲି। ଆଉ ସେଟା ହେଥିଲାଗି ଖାଇଲା ବେଲର୍ ଭିଡ଼ିଓ ଟିକେ ଦେଇ ଦେଇଛେଁ। ଏଇଟା ଅଣ୍ଡା ତରକାରୀ କରିଥିଲି ପିଲାମାନଙ୍କର ଲାଗି, ସେମାନେ ଖାଇଲେ। ଏଇଟା ମୁଇଁ ଟିକେ ଖାଉଛେ। ପାପଡ଼ ମତେ ବହୁତ ପ୍ରିୟ, ଭାତ ସାଙ୍ଗେ ପାପଡ଼ ଖାଇଲେ ବଢ଼ିଆ ଲାଗ୍ସି ମତେ। ଏଇଟା ଖିଆପିଆ ଟିକେ କଲୁ, ତାପରେ ବାସନ ପତ୍ର ରଖିକରି ଟିକେ ରେଷ୍ଟ ନେଲି। ରେଷ୍ଟ ନେଇ ସାରିଲା ପରେ ତାପରେ ସନ୍ଧ୍ୟା 5:30 ବଜେ ଆଡ଼େ, 5:30ରେ, ତାପରେ 5:30 ନା 6 ବାଜି ଯାଇଥିଲା ବୋଧେ, 6:30 ବାଜି ଯାଇଥିଲା। 6 ବଜେ ଆଡ଼େ ମୋର୍ ଝିଅ ଆଉ ମୁଇଁ ଇଟା ଛାତ ଉପରକେ ଗଲୁ, ଟିକେ ଚାଲିକରି ଆସ୍ମା ଚାଲ୍ ରେ ଝିଅ ଛାତ ଉପରେ ବୋଲିକରି କହିଲି ତାହାକେ। ଆଡ଼େ ଦୁଇ ଜଣ ଗଲୁ, ଟିକେ ୱାକିଂ କଲୁ ସେନ। ଆଉ କେତେ ସେ ରୁମ୍ ଭିତରେ ରହି ରହି ପୁରା ଅଥା ଲାଗିଗଲାନ, ସେଥିର୍ଲାଗି ଟିକେ ଉପରକେ ଯାଇକରି ସନ୍ଧ୍ୟା ବେଲେ ଟିକେ ବୁଲାବୁଲି କଲେ ଟିକେ ଭଲ୍ ଲାଗ୍ସି। ଆଉ ପବନ ବି ବେଶୀ ଦଉଥିଲା। ଆଉ 10-20 ମିନିଟ୍ ରହିଲୁ ଦୁଇ ମା ଝି ସେନ, ଟିକେ ଚଲାଚୁଲି କଲୁ। ମୁଇଁ ଟିକେ ହେଟା ଭିଡ଼ିଓ ସୁଟିଂ କରିଦେଇଛେ ସେନଟା। ଆଉ ତାପରେ ତଲକେ ଆସ୍ଲୁ। ତାପରେ ସେଦିନ ଏକା ଦେଖୁନ୍ ବାହାରକେ ଇଟା ଯାଇଥିଲୁ ସନ୍ଧ୍ୟା ବେଲେ। ଆଉ ସେ ମୋର୍ ମାସି ଶାଶୁର ତାଙ୍କର୍ ଝିଅର୍ ଗୁଟେ ବାହାଘର୍ ଅଛେ, ତାର୍ ଲାଗି କେତେଟା ସାମାନ୍ ଆନି ଯାଇଥିଲୁ। ଆଉ ଲେଟ୍ ହେଇଗଲା ବେଲେ ଇଟା ଗୁଟେ ବାହାରେ ଇଟା ଖାଇକରି ଆସ୍ଲୁ, ଗୁଟେ ରେଷ୍ଟୁରାଣ୍ଟକେ ଗଲୁ। ଆଉ ତାପରେ ସେନ ଖାଇକରି ଏକେ ସାଙ୍ଗେ ଯିମା ଘରକେ ବୋଲି ଭାବଲୁ। ଆଉ ତାପରେ ସେନ୍କେ ଗଲୁ, ଇଟା ଖାଇଲୁ। ଆଉ ଇଟା ଆମର୍ ଦୁଇ ଜଣଙ୍କର ଭିଡ଼ିଓ ଟିକେ କିଏ ମୋର୍ ଝିଅ କଲା, ମୋର୍ ଝିଅ ଟିକେ ଭିଡ଼ିଓ ଇଟା କରିଦଉଥିଲା ବୋଲେ ମୁଇଁ ଏଥି ଆଡ଼୍ କରିଦେଇଛେ ଟିକେ ଦେଖୁନ୍। ଆଉ ତାପରେ ପିଲାମାନେ ଅର୍ଡ଼ର କଲେ ଆଉ ଷ୍ଟାର୍ଟର୍ ମଗାଲେ। ଷ୍ଟାର୍ଟର୍ ମଗାଲେ ଯେ ବାପରେ, ସେ ଷ୍ଟାର୍ଟର୍ରେ, ଆଉ ସେ ଷ୍ଟାର୍ଟର୍ରେ ଦେଖୁନ୍ କେତେଟା ଦେଇଛେ ଯେ, ସେଥି ମଟନ୍ ଥିଲା, ଚିକେନ୍ ଦୁଇ ପ୍ରକାରର ଥିଲା, ପ୍ଲସ୍ ଫିସ୍ ବି ଥିଲା। ବାପରେ, ସେଟା ତ ଖାଇ ଖାଇ କରି ଅଥା ହେଇଗଲୁ। ଆଉ ମେନ୍ କୋର୍ସ ଆଉ କାଣା ମଗାବ, ବିରିୟାନୀ ଆଉ ଆନଲେ କେନ ଖାଇ ହେବା ବୋଲି ଭାବିକରି ତାପରେ ମଗାଲୁ, ନାନ୍ ମଗାଲେ, ଗୁଟେ ଦୁଇ ଦୁଇଟା ଖାଇକରି ତାପରେ ପଲେଇ ଆସ୍ଲୁ। ଆଉ ଏଇଟା କେତେଟା ଫଟୋ ଦେଖୁନ୍ ସେନ ଉଠେଇଛୁ। ଆଉ ଏଇଟା ଛୋଟେ ଭିଡ଼ିଓଟେ ଆଜିରଟା। ଆଉ ନିଶ୍ଚୟ ମୁଇଁ ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ବୋଲେ ଲାଇକ୍ କରବେ, ସେୟାର କରବେ, ଆଉ ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ଦୟାକରି ସେମାନେ ମତେ ସବସ୍କ୍ରାଇବ୍ କରବେ। ହଉ, ମୁଇଁ ଏତ୍କିରେ ରହୁଛେ। ନମସ୍କାର।